ମୋର ସବସ୍କ୍ରାଇବର। ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କେ ମୋର୍ ଜୁହାର। ଆଉ ମୁଇଁ ଆଶା କରୁଛେଁ ସଭେ ବହୁତ ବଢ଼ିଆ ଥିବ, ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଜି ମୁଇଁ ଗୁଟେ ବଜାର ଯାଉଛେଁ କହ, ଆମର୍ ଗାଁର ପାଖେ ବଜାର ବସସି, ସୋମବାର ବଜାର। ତ ସୋମବାର ବଜାର ଯାଉଛେଁ, ଆଉ ମୋର୍ ପାଖେ ଅଛେ ବସ୍ 50 ଟଙ୍କା। ଆଜି 50 ଟଙ୍କାରେ କାଣା କାଣା ଖାଇବାର୍ ଲାଗି ମିଲବା ଆମର୍ ଗାଁର ବଜାର ଥିକା, ଆମର୍ ସୋମବାର ବଜାର ଥି। ତ ଚାଲ ଦେଖମା ଆଜିର୍ ଚ୍ୟାଲେଞ୍ଜ ଆମର୍ 50 ଟଙ୍କାର। ତ ଚାଲ ଭିଡିଓଟା ଷ୍ଟାର୍ଟ କରୁ। ସିଧା ବଜାର ଗଲେ ମିଲମା। ଚଲୋ। ଭାଗ, ଭାଗ, ଭାଗ। ଏ ମନି, ଦଶ ବାର ମନି। କାଣା ଖାଇବି ରେ, କନଫ୍ୟୁଜ ଲାଗଲା। ବରା ସିଙ୍ଗଡ଼ା। ତ ମୁଇଁ ବହୁତ ଦିନ ବାଦ ବଜାର ଯାଇଥିଲି କହ, ତ ମତେ ବଜାରର ରେଟ୍ ଦାମ ଜନା ବିଲକୁଲ ବି ନି ଥିଲା। ତ ମୁଇଁ ନେ ବରା ଖାଇବାର୍ ଲାଗି ମାଙ୍ଗଲି, 10 ଟଙ୍କା ଦେଇଦିଅ ଖାଲି ବୋଇଲେ। ସେମାନେ କହିଲେ କି 10 ଟଙ୍କାରେ ଆଜକାଲି କିଛି ନି ମିଲବାର୍, 20 ଟଙ୍କା ନେବୁ ତ ନି କହିଲେ। ତ ମତେ ଠିକ୍ ଅଛେ, ତନେ ଭୋକ୍ ତ ଲାଗୁଛେ, ଦେଇଦିଅ ଏଖେନ୍ 20 ଟଙ୍କାର ହେଲେ କହିଲେ। ଆଉ ଏଇନେ ମୋର୍ ମାଇନସ୍ ହେଇଗଲା 50 ନୁ 20, 20 ଟଙ୍କା ମାଇନସ୍ ହେଇଗଲା। ଆଉ ଏବେ ଅଛେ ମୋର୍ ପାଖେ ବସ୍ 30 ଟଙ୍କା। ଆଉ ଫିର୍ ମୁଇଁ ବାହାରି ଗଲି, ଆଉ ଟିକେ ଚଟପଟା ଟିକେ ଖାଇବାର୍ ଲାଗି ଇଚ୍ଛା ଲାଗୁଥିଲା। ଗୁପଚୁପ୍ ବାଲା ତ ଭାଗି ଦେଇଥିଲା ସାୟଦ୍, ତାର୍ ଗୁପଚୁପ୍ ହିଁ ସରି ଯାଇଥିଲା ଆଜ୍ ଖାଇବାର୍। ଅନଲକି ଦିନ ଥିଲା ଲେଖେ ଲାଗୁଛେ ମୋର୍। ଇନେ ଆମେ ଟିକେ ମିକ୍ସଚର୍ ଘିନଲି କହ, ମିକ୍ସଚର୍ ଖାଇଲୁ ଇନେ। 10 ଟଙ୍କାର ମିକ୍ସଚର୍ ନ ଖାଇଲୁ। ଆଉ ତ ବଜାରେ କିନି ମୋର୍ କ୍ୟୁଟ୍ କ୍ୟୁଟ୍ ସବସ୍କ୍ରାଇବର ମିଲଲେ, ଆଉ ହେବେ ତାଙ୍କର୍ ସଙ୍ଗେ ଟିକେ କଥା ହେଲି, ଆଉ ସେନୁ ଘର୍। ମୋର୍ ପାଖେ ଏବେ ଖାଲି 20 ଟଙ୍କା। 20 ଟଙ୍କା ବଚେଇ ଆନିଛେଁ ତ, ଖାଇବି କହିଥିଲେ ଆଉ ବି ସବୁ କିଛି ଖାଇ ନେଇଛି। ଆଉ ଏବେ ଅନ୍ଧାର କାନି ଦିଶୁଛେ କି ଆମର୍ ଲାଇନ୍ ନାହିଁ ଟିକେ, କିଛି କାରଣବଶତଃ ଦେଇଥିବା ଲାଗି। 20 ଟଙ୍କା କାନି ବଚାଲେ କି, କାନି କି ମୁଇଁ ଲାଇକ୍‌ର ନୂଆ ନିହା ହୁଏ କି ପଇସା ଖର୍ଚ୍ଚା କରବାର୍ ଲାଇକ୍‌ର ନିହା ହୁଏ। ଯେବେ ଲାଇକ୍‌ର ବନିଯିବି, ତବେ ତ କିଛି ଚିନ୍ତା ନି। ତ ତୁମେ ମାନେ ବୁଝି ପାରୁଥିବ, ମୁଇଁ ଜାଣୁଛି। ଆଉ କେନ୍ ମାନେ ସହମତି ଅଛ ଯେ ମତେ ପ୍ଲିଜ୍ କମେଣ୍ଟ କରବ ଆଉ ବତାବ ଆଉ ଲାଇକ୍ କରିଦେବ, ଠିକ୍ ଅଛେ? ଯଦି ସହମତି ଅଛ, ଯେବେ ଲାଇକ୍‌ର ବନମା, ତେବେ ପଇସା ଖର୍ଚ୍ଚା କର୍ମା। ଏବେ ତ ଲାଇକ୍‌ର ନିହା ହୋ କି ପଇସା ଖର୍ଚ୍ଚା କର୍ମା ଏତେ ଏତେ କହି। ତ ସେଥିର୍ଲାଗି ମୁଇଁ 20 ଟଙ୍କା ଉଠେଇକି ମନ୍ ନି ଲାଗ୍ଲା କହ, ତ ମୁଇଁ ଆନି ଆସ୍ଲି। ତ ଆଜିର୍ ବ୍ଲଗ୍ ମୁଇଁ ଇନେ ଏଣ୍ଡ କରୁଛେଁ। ଯଦି ତମକୁ ଭିଡିଓ ଭଲ୍ ଲାଗିଛେ ଆଉ ନୂଆ ଦେଖୁଛ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ ଆଉ ପାସ୍‌ରେ ଥିବା ବେଲ୍ ଆଇକନ୍‌କେ ବି କ୍ଲିକ୍ କରିଦେବ ଯେ ନୂଆ ନୂଆ ଭିଡିଓ ଏଖେନ୍ ଆପଣମାନେ ଦେଖିପାରବେ। ଆଉ ଯଦି ତମକୁ କେନ୍ତା ପ୍ରକାର ଭିଡିଓ ଦେଖି ଭଲ୍ ଲାଗ୍ସି ଯେ ମତେ ପ୍ଲିଜ୍ କମେଣ୍ଟ କରି କରି ବତାବ, କାଏଁଯେ କି ମତେ ତ ଜଣା ନ, ତ ମୋର୍ ହିସାବରେ ମୁଇଁ ଭିଡିଓ କଣ୍ଟେଣ୍ଟ ଛାଡୁଥିସି। ଆଉ କିଛି ବି ଅସୁବିଧା ଅଛେ ମୋର୍ ଭିଡିଓ ଥି ତ ସେଟା ବି ମତେ କମେଣ୍ଟ କରି କରି ବତାବ, ଠିକ୍ ଅଛେ? ତ ଆଜି ଲାଗି ବାଏ ବାଏ।